ଭିଡିଓଟା ଖାଲି ମନୋରଞ୍ଜନ ଲାଗି ଏ, ଇଥିରେ କେନ୍ ଜାତି ଧର୍ମକେ ଠେସ୍ ପହଞ୍ଚାବାର ଲାଗି ଭିଡିଓଟା ବନା ନି ହେବା। ତ କୃପା କରି ଆପଣମାନେ ଦିଲ୍‌କେ ନି ନଉନ୍ ଆଉ ଭିଡିଓର ମଜା ନଉନ୍। ଗୁଟେ ଆଦତ୍ ଥିସି ସବକର୍ ସାମନାଥି ଭଲ୍ ବନବାର୍, ଆଉ ହେନ୍ତା ଫାଲତୁ ଆଦତ୍ ମୁଇଁ ନି ରଖେଁ। ଡିଙ୍ଗ ମାରଲେ କି ମୋର୍ ବାଣ ହେବା? ପହେଲା ତ ତୋର ଫାଟି ଯାଇଛେ। ଏ ବୁଆ ଭାଇ, ସୁଖି ସୁଖା ଗଲା ନା ରେ। ଗାଇଜ୍ ୟାର, ଆଜି ଆମେ କଥା ହେମା ଇନଷ୍ଟାଗ୍ରାମର ଏନ୍ତା ଗୁଟେ ଟ୍ରେଣ୍ଡିଂ ବିମାରୀ ବିଷୟରେ, ଯେନ୍ଟା ଧୀରେ ଧୀରେ ବଢ଼ି ଚାଲିଛେ, କମବାର ନାମ ଏଖା ନି ନେବାର। ଆପଣମାନେ ଶୁନିଥିବେ, ପହେଲା ଲୋକମାନେ ବଦମାସ ଥିଲେ, ହେଲେ ନେଇ, ଏବେ ତାକର ଦିଲ୍ ବି ବଦମାସ ହେଇଗଲାନ। ତ ୟାର, ଆଗକେ କିଡନୀ ବି ବଦମାସ ନି ହେବାର ଆଗନୁ ଚାଲୁ ଭିଡିଓଟାକେ ଷ୍ଟାର୍ଟ କରିଦେମା। ହି ବଦମାଶ ଦିଲ, ମୋର ବଦମାଶ ଦିଲ, ତୋର ସାଙ୍ଗେ ଫସି ଗଲା। ଖାଲି ତୋର ଦିଲ୍ ଲେଖା ବଦମାସ ନି ସେ, ତୋର କିଡନୀ, ଫେଫସା ଯାହା ବି ଅଛେ, ସବୁ କିଛି ବଦମାସ ହେ, ଛାଡ଼ି କରି ବାକି ଦିମାଗକେ। କାଏଁ କି ଦିମାଗ ଜାଗା ଏଖା ଖାଲି ଅଛେ। ହେ ଭାଇ ବହେନ ମାନେ, ମୋର୍ ବିଶ୍ୱାସ କର ଟିକେ। ମୁଇଁ ଝୁଟ୍ ନି କହବାର୍, ତମେ ନିଜେ ଭାବ ୟାର, ଯିଏ ଯଦି ହୋସରେ ଥିବା ବେଲେ ସେ ଏନ୍ତା ହରକତ କରି ପାରବା କେଁ? ମତେ ତ ଲାଗୁଛେ ଜଙ୍ଗଲର ମାକଡ଼ି ଲେଖେ, କାଏଁ ଯେ କି ଇଟା ଝୁଲି ଝୁଲି ଏଖା ତାର ଗଛେ କା ଦିନ କାଲ କଟି ଯାଉଛେ। ଖାଲି ଫରକ ଏତେ ଯେ ମାକଡ଼ି ମାନେ ଜଙ୍ଗଲର ଫଲ ମୂଲ ଖାଏସନ୍ ଆର୍ ଇ ବର୍ତ୍ତମାନ ଇନଷ୍ଟାଗ୍ରାମରେ ଗାଲି ଖଉଛେ। ତୋର ସାଙ୍ଗେ ଫସି ଗଲା। ଇଟା ଫେର୍ ଗୁଟେ ଭାବନେ ବାଲେ ଟୁକେଲ୍ ହେ, ଯାହାକେ ଲାଗ୍ସି କି ଏନ୍ତା ହରକତ କଲେ ବେଲେ କ୍ୟୁଟ୍ ଦିଖସନ୍ ବୋଲି। କ୍ୟୁଟ୍ ନି, ସେଟାକେ ଆମର ଆଡ଼େ ଛୋଟ ବୁଧିଆଟା କହେସନ୍। ନନିର ହାତ କେତେ ଦେଖ, ଏନ୍ତା ସୁତୁରଛେ ଦିହେଁ ସାରା କି ଇନ ବିନା ସାବୁନରେ ଗାଧେଇ ଦେବା ଲେଖେ। ଧ୍ୟାନ ସେ ଦେଖବ ବେଲେ ଏନ୍ତା ଲାଗୁଛେ ନନିର ଇରାଦା ଏଖା ଅଲଗା ଅଛେ। ସେତେବେଲେ ଗୁଟେ ଟୁକେଲ୍ ଏନ୍ତା ଫେସ୍ କରିଥିସି, ଯେତେବେଲେ ତାର ପଛାଡ଼େ କିଏ ଗୁଟେ ଅସ୍ତ୍ର ପସେଇ ଦେଇଥିସି, ଆରୁ ସେତେବେଲେ ରଡ଼ି ରଡ଼ି କହୁଥିସି। ଇ ମା, ଢୁକି ଗଲା, ଢୁକି ଗଲା ଗୋ। ବଦମାଶ ଦିଲ, ମୋର ବଦମାଶ ଦିଲ, ତୋର ସାଙ୍ଗେ ଫସି ଗଲା। ଗାଇସ୍ ୟାର, ଇତିହାସ ସାକ୍ଷୀ ଅଛେ, ଏନ୍ତା ବଦମାସ ମାନକର୍ ଲାଗି ଏଖା ପଶ୍ଚିମ ଓଡ଼ିଶାର ଅଧା ସିଙ୍ଗଲ ପିଲା ସିଙ୍ଗଲ ହି ରହି ଯାଉଛନ୍। ଆମେ ସିଙ୍ଗଲ ଥିଲୁ, ସିଙ୍ଗଲ ଅଛୁ, ଆର୍ ସିଙ୍ଗଲ ରହେମୁ। ଇଟା ସେ ଟୁକେଲ୍ ମାନେ ଯେନ୍ ମାନକର୍ ଇନଷ୍ଟାଗ୍ରାମ ଡିପିରେ ଲେଖା ହେଇଥିସି "ନୋ ଲଭ୍, ନୋ ଟେନସନ୍"। ହେଲେ ଇମାନକର୍ କାରନାମା ଏନ୍ତା କି ସାରା ଦୁନିଆକେ ଟେନସନରେ ଡାଲି ଦେସନ୍। ବଦମାଶ ଦିଲ, ମୋର ବଦମାଶ ଦିଲ, ତୋର ସାଙ୍ଗେ ଫସି ଗଲା। ଇ ସବୁ ଦେଖିକରି ସିଙ୍ଗଲ ପିଲା ଆଉ କାଣା କରି ପାରବେ? ବାସ୍ ଇଟା ଏକା କରସନ୍। ସେଦିନ କାଲି। ବଦମାଶ ଦିଲ, ମୋର ବଦମାଶ ଦିଲ, ତୋର ସାଙ୍ଗେ ଫସି ଗଲା। ଗାଇଜ୍ ୟାର, ଆପଣମାନେ ନି ଜାନିଥିବେ, ଏମାନେ ଏତେ ବଦମାସ କି ଏମାନଙ୍କୁ ପଶ୍ଚିମ ଓଡ଼ିଶାର ହର ଥାନାର ପୁଲିସ ମାନେ ଖୋଜୁଛନ୍। ଇମାନକର ଗୁଟେ ଗ୍ୟାଙ୍ଗ ବି ଅଛେ, ଯେନ୍ଥିରେ ଚାର୍ ଜଣ ସାମିଲ ଅଛନ୍, ଯେନ୍ ମାନକର ନାଁ ହେଲା ଫୁଲମତି, ବାଲମତି, ଉଷାବତୀ ଆଉ ଫୁଲତୁଲି। ଇମାନକର କାମ ହେଲା ଲୋକମାନେ ଧୁଇ କରି ଶୁଖେଇଥିବା ଚଡ଼ି ଚୁରାବାର। ବଦମାଶ ଦିଲ, ମୋର ବଦମାଶ ଦିଲ, ତୋର ସାଙ୍ଗେ ଫସି ଗଲା। ସାଁପ ନି ଥିଲେ ବେଙ୍ଗର ପାହାରା, ଦଦା ନି ଥିଲେ ବହୁ, ଆର୍ ଇ ହିସାବରେ ନାଚୁଛେ ଯେ ବହୁ ସତେ ଝରି ପଡୁଛେ ମହୁ। ଏ ବୁଢ଼ା ଗେହି। ଇଟାକେ ତ କହେସନ୍ ଡିଜିଟାଲ ଇଣ୍ଡିଆ। ସିଆଡ଼େ ମୁନୁଷ ମଦ ପିକରି ଉନଲିଛେ ଆର୍ ଇଆଡ଼େ ନନି ଆସିକରି ଭିଡିଓ ବନଉଛେ। ହେଲେ ଭାଉଜ, ତମର ଦିଲ ସତେ ଏଖା ବଦମାସ, ଏଖା କରି ତମେ ଝାଡ଼ା ଆସବାର ବାହାନାରେ ବି ଭିଡିଓ ବନେଇ ଦଉଛ। ତୋର ସାଙ୍ଗେ ଫସି ଗଲା। ଦେଖ ୟାର, ଇତାର ଦିଲ ବି ଅଛେ, ମତେ ଲାଗୁଥିଲା ଇ କୋମାରେ ଅଛେ ଲେଖେ। ଦିଲ ପଛେ ବଦମାସ ହେବା, ପହଲା ଯାଇକରି ଡକ୍ଟର ଦେଖା, ଏନ୍ତା ଲାଗୁଛେ 5 ଦିନ ନୁ ଖାନା ନି ଖାଇବାର ଲେଖେ। ମୁଇଁ ଆଉ ବରଦାସ୍ତ କରି ନି ପାରେନ ଭାଇ, ଆଜିର ଲାଗି ଏତ୍କି। ଯଦି ଭିଡିଓଟା ଠିକ୍ ଲାଗିଥିବା ହେଲେ ଲାଇକ୍, ସେୟାର, ସବସ୍କ୍ରାଇବ କରବାଟା ନି ଭୁଲବେ, ଆଉ କମେଣ୍ଟରେ ଜଣାବେ ଭିଡିଓଟା କେନ୍ତା ଲାଗଲା। ତ ସେତେ ଟାଇମ୍ ଯାଏ ରହୁଛେଁ, ଜୟ ମା ସମଲେଇ।